ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଆଜିର ବ୍ଲଗ୍କେ ଚାଲ ଷ୍ଟାର୍ଟ କର୍ମା। ଆଜି କାଣା କାଣା ହଉଛେ ଦେଖୁନ୍, ସକାଲ ସକାଲ ଆଜି ବର୍ଷା କରୁଛେ, ପୁରା ଜୋର୍ ବର୍ଷା କରୁଛେ। ଆଜି ପହ୍ଲା ରୁଇମୁ ବୋଲିକି ଭାବୁଥିନୁ, ହେଲେ ଜୋର୍ ବର୍ଷା କରୁଛେ ବେଲେ ଭୁତିଆର୍ ମାନେ ନି ବାହାରିଲେ ଯେ ପହ୍ଲା ନି ରୁଇର୍। ଚାଲୁନ୍ ଆଗକେ ଦେଖୁନ୍ କାଣା କାଣା ହଉଛେ ଯେ, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଦେଖୁନ୍ କେନ୍ତା ବର୍ଷା କରୁଛେ ଯେ। ଏ ଦେଖୁନ୍, ଇଟା ପ୍ରବଳରୁ ପ୍ରବଳ ବର୍ଷା। ଇଟା ପୁରା ଅଧିକା ବର୍ଷା କଲା ଯେ ଇଟା ପୁରା ଏଥିରେ ଇଟା ନାଲେ ବହୁତ ପାଏନ୍ ଯାଉଛେ। ଇଟା ହଉଛେ ବନ୍ଧା ହେଇଛେ ଯେ କେନେ ବେଲେ ଉପରେ ଇଟା ପୁରା ପାଏନ୍ ଦେଖୁନ୍ କେନ୍ତା ପୁରା ଯାଉଛେ ଯେ। ସେପଟକେ ଆମେ ଖେତ୍ ସେପଟେ ଅଛେ ବେଲେ ଆମେ ଡେଗି ନି ପାରି, ପହ୍ଲା ବାଲା ନି ରୁଇ। ମୁଇଁ ଇଟା ଯାଇଥିଲି ବେଲେ ଟିକେ ଭିଡ଼ିଓ କରିଦେଇଛେଁ, ସେପଟକେ ଡେଗି ନି ପାରନି। ପୁରା ଅଟେ ପାଏନ୍ ଯାଉଛେ ବେଲେ କାଣା କି ଡେଗବୁ। ଚାଲୁନ୍ ଆଗକେ ଦେଖୁନ୍, ଇଟା ଆର ଦିନ ଭିଡ଼ିଓ, ଇଟା ମୁଇଁ ପହ୍ଲା ରୁଆଟା ଟିକେ ଯାକ ଭିଡ଼ିଓ କରିଦେଇଛେଁ, ଅଧିକା ନି କରି। ଇଟା ଆର ଦିନ ପହ୍ଲା ରୁଇ ଆଇଥିଲି। ସେଟା ମଙ୍ଗଳବାର ଦିନ ଭିଡ଼ିଓ, ଇଟା ହଉଛେ ବୁଧବାର ଦିନ ଭିଡ଼ିଓ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ହଉଛେ ଗୁରୁବାର ଦିନ ଭିଡ଼ିଓ। ଦେଖୁନ୍ ସକାଲ ସକାଲ କେନ୍ତା ଭିଉ ଥିଲା। ଦେଖୁନ୍ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ପୁରା ମସ୍ତ ଦିଶୁଛେ। ପୁରା ଏତେ ସୁନ୍ଦର ଦିଶୁଛେ ନି କହନା। ଇଟା ଆମର୍ ବାଟେ ଟିକେ ମୁଇଁ ଇଟା ଭିଡ଼ିଓ କରିଦେଇଥିଲି, କେନ୍ତା ଗଛ୍ ଖୁଟ୍ କେନ୍ତା ତିଆର୍ ଦିଶୁଛେ ଦେଖୁନ୍, ଆପଣମାନଙ୍କୁ ଟିକେ ସେୟାର କରିଦେଇଛେଁ। ଚାଲୁନ୍ ଆଗକେ। ଆଜି ସକାଲୁ ହେଇଥିଲା ନାସ୍ତାରେ ଚକେଲ୍ ଆର୍ ଚାହା। ଦେଖୁନ୍ ମୁଇଁ କେନ୍ତା ଚକେଲ୍ ବନାସିଁ ଯେ। ଏନ୍ତା କରି ହିଁ ମୁଇଁ ଚକେଲ୍ ବନେଇ ଦେସି। ଚାଲୁନ୍ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍, ଆର୍ ଯେନ୍ ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ନାହିଁ ନାହିଁ ରାଜା ନାହିଁ, ରାମ ପରି ରାଜା। ଏଟା ଚାହା ଚକେଲ୍ ନାସ୍ତା କରି ସାରଲା ପଛେ ଦାଇଲ୍କେ ଉହ୍ଲେଇ ଦେଇକି ପଜେଇ ଦେଇଥିନ। ଏଟାକେ ଭେଣ୍ଡିକେ ଭାଜି ଦଉଛେଁ। ଏଟା ବାବୁ ନେଇଗଲେ ଯିବା ପରେ ସକାଲ ସକାଲ ଆଜି ଏଟା ମୁଇଁ ରାନ୍ଧି ବାଢ଼ି ଦେଇଛେଁ। ଦେଖୁନ୍ ଆଗକେ ମୁଇଁ ମ୍ୟୁଜିକ୍ ଦେଇଛେଁ, ଭଲ୍ ଲାଗିଥିବା ବେଲେ ଲାଇକ୍ ଟିକେ କରବେ, କମେଣ୍ଟ କରିକି ବତାବେ, ଆର୍ କେନ୍ସିଟା ଭୁଲ୍ ହେଇଥିଲେ ପ୍ଲିଜ୍ ମାଫ୍ କରିଦେବେ। ଠିକ୍ ଅଛି, ବାଏ। ନାହିଁ ସବୁ। ରନ୍ଧା ବଢ଼ା ସରିଗଲା, ବାବୁ ବି ଟିଫିନ୍ ନେଇକି ପଲେଇଗଲା। ଏବେ କଣ କର୍ମା? ଚାଲୁନ୍ ମୋବାଇଲ୍ ଟିକେ ଦେଖମା, ତାପରେ କାମ ଟିକେ କର୍ମା। ଦେଖମା, ରନ୍ଧା ବଢ଼ା ସରିଗଲା। ଆପଣଙ୍କୁ ଦେଖାମି ଦାଇଲ୍ ଭେଣ୍ଡି ଭଜା। ଚି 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 ଚି।